ଆଜି ଦେଗାଁ ଅଞ୍ଚଳରେ ଆମେ ସୋର୍ ପାଇଲୁ କି ଆକ୍ଚୁଆଲି ବଜରଙ୍ଗ ଦଳର ଭାଇମାନେ ସୋର୍ ପାଇଲେ କି ଗୋରୁ ବୋଝେଇ, ତାମାନେ ଚାରିଟା ବଲଦକେ ଗୁଟେ ପିକଅପ୍ରେ ପୁରା ଯେନ୍ ହିସାବେ ନିଆ ହଉଛେ, ଯେନ୍ଟା କି ଗୁଟେ ବଲଦ ପଡ଼ିକରି ତାମାନେ ତାର୍ ଜୀବନ ଇହାଦେ ବହୁତ ପୁରା କଷ୍ଟରେ ଅଛେ, ଆଉ ତିନିଟା ଖିଆ ହେଇଛନ୍। ତ ବଗଲା ଛକ୍ ଠାରେ, ଯେନ୍ଟା କି ଆମର ପେଟ୍ରୋଲ ପମ୍ପ ପାଖେ ଗୁଟେ ବଗଲା ଛକ୍, ସେ ଜାଗାଥି ଗୋରୁ ବୋଝେଇକେ ଗାଡ଼ି ଧରା ହେଇଛେ। ତ ଆମେ ସେ ଗାଡ଼ିକେ ଆନିକରି ଏବେ ପୋଲିସ ଷ୍ଟେସନ, ଯେନ୍ଟା ଦେଗାଁ ପୋଲିସ ଷ୍ଟେସନରେ ରଖା ହେଇଛେ। ଆଉ ଆମେ ଗୁଟେ ତାମାନେ ଆପ୍ଲିକେସନ ଜରିଆଥି ଆମେ ଦେବାର୍କେ ଯାଉଛୁଁ, ଯେନ୍ଟା କି କାର୍ଯ୍ୟାନୁଷ୍ଠାନ ସେମାନଙ୍କର ଉପରେ ନିଆଯାଉ। ଆଉ ବେଆଇନ ହିସାବେ ଯେନ୍ ଗୋରୁ ଚାଲାଣ ହଉଛେ, ଇନ ଖାଲି ଆଜି ବୋଲିକି ନାଇଁ ସେ, ବହୁତ ଦିନ ହେଲାନ, ବହୁତ ଥର ହେଲାନ ଇ ଜାଗାଥି ଗୋରୁ ଚାଲାଣ ହଉଛେ। ଆମେ ତ ଏବେ ଆପ୍ଲିକେସନ ଦଉଛୁ, ଆଜ୍ଞା ବି, ପୋଲିସ ପ୍ରଶାସନ ବି କହୁଛନ୍ କି ତାର୍ ଉପରେ କାର୍ଯ୍ୟାନୁଷ୍ଠାନ ନେମା ବୋଲିକିରି। ଦେଖୁନ୍, ପ୍ରକୃତରେ ଗୋଟେ ପିକଅପ୍ ଭ୍ୟାନ୍ରେ ଚାରିଟା ଗୋରୁ ବୋଝେଇ ହେଇକିରି ଯାଉଥିଲେ। ଗୁଟେ ଗୋରୁ ତଲେ ପଡ଼ି ଯାଇକିରି ତାର୍ ଅବସ୍ଥା ଯାହା ଅଛି କହେଲେ ନାଇଁ ସରେ। ତ ସେଟା ଆମର୍ ବଜରଙ୍ଗ ଦଳର ଭାଇମାନେ ଧରିଛନ୍, ଥାନାକେ ପିକଅପ୍ ଆନିକି ରଖା ହେଇଛେ। ମୁଇଁ ତ କହେମି, ଇ କାରବାର ବହୁତ ଦିନରୁ ଚାଲିଛେ ଆମର୍ ଅଞ୍ଚଳରେ। ଆମେ ଆଗକେ ଇ ପ୍ରକାର କାରବାର ନାଇଁ ହଉ, ଗୋରୁ ଚାଲାଣ ନାଇଁ ହଉ, ସେଥିର୍ଲାଗି ଆମେ ଅନୁରୋଧ କରମୁ ପ୍ରଶାସନକେ। ଆଉ ଇତାର୍ ଯେନ୍ ଗୋରୁ ଏବେ ଧରିଛନ୍ ଭାଇମାନେ, ସେ ତ ଉପରେ ନିଶ୍ଚିତ ଭାବରେ ଦୃଢ଼ତାର ସହିତ ନିୟମ ମୁତାବକ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ, ଏଇଟା ମୁଇଁ ପ୍ରଶାସନକେ ଅନୁରୋଧ କରୁଛେଁ।